ଉପନ କିଚେନ୍‌କେ ସ୍ୱାଗତ ସମସ୍ତଙ୍କୁ। ଆଜି ଦେଖୁନ୍, ମୁଇଁ ସମ୍ବଲପୁରୀ ଗେଟଅପ୍‌ରେ ଆସିଛେଁ ଆଉ ସ୍ପେସିଆଲ ଜିନିଷଟେ ଆଣିଛେଁ ଆପଣମାନକର୍ ଲାଗି। ବହୁତ ଦିନୁ ଭାବୁଥିଲି, ତ ହେଥିଲାଗି ମୁଇଁ ସ୍ପେସିଆଲ ଗେଟଅପ୍‌ରେ ଆସିଛେଁ। ତ ଜିନିଷଟା କାଣା, ଯେନ୍ତା ଆପଣମାନେ ଦେଖଲେ ସରସତିଆ ଏ, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଇଟା ସେ ସରସତିଆ ଏ। ଆଉ ଇଟା ବନାବାର୍ ଲାଗି ଆସାନ ତ ଏ, କିନ୍ତୁ କେତେଟା ଜିନିଷ୍ ଜାନବାର୍ ବି ଜରୁରୀ ଏ, ଯେନ୍ଟା କି ଇଟା ଗଞ୍ଜେର୍ ଲାଲ୍‌ରୁ ହେସି। ଗଞ୍ଜେର୍ କାଣା, ମୁଇଁ କହି ଦଉଛେଁ ଆପଣଙ୍କୁ। ଇଟା ଜଙ୍ଗଲ ବହୁତ, ମାନେ ଜଙ୍ଗଲ ଭିତରେ ଆକ୍ଚୁଆଲି ଗୁଟେ ଗଛ୍ ଅଛେ। ସେ ଗଞ୍ଜେର୍ ଗଛ୍‌ର ମାନେ ବାଡ଼ି ତାର୍ ଯେନ୍ ଡାହି ମିଲସି, ସେଟାକେ ଭାଙ୍ଗି କରି, ଛାଲି ଛଡ଼େଇ କରି, ସେଟାକେ ପୁରା ଓଭରନାଇଟ୍ ଗୁଟେ ରାତି ବୁତରେଇ କରି ସେଥିରୁ ଲାଲ୍ ବାହାରସି, ହେଲା, ଜେଲି ଜେଲି ଟାଇପ୍‌ର। ସେ ଲାଲ୍‌କେ ଆମେ ସେଥିରେ ଚାଉଲ୍ ଗୁଣ୍ଡ, ଚିନି ଦେଇକରି ପାକ୍ ବନାସନ୍। ଆଉ ଯେନ୍ତା ଆପଣ ଭିଡିଓରେ ଦେଖିଥିବେ, ଏନ୍ତା ଫିଙ୍ଗର, ଏନ୍ତା ହାତର କଲା, ଏଟା ଫିଙ୍ଗରର କଲା, ତାର୍ ସାହାଯ୍ୟରେ ଏନ୍ତା କିନ୍ଦ୍ରାସନ୍। ଆଉ ସେଟା ବଡ଼୍ ବଡ଼୍ ଚକେଲ୍ ଲେଖେ ହେସି। ଆଉ ବହୁତ ଔଷଧୀୟ ଗୁଣ ବି ଅଛେ, ଯେନ୍ତା ମୁଇଁ ଯେତେ ମୁଇଁ ଶୁଣିଛେଁ। ଆଉ ଏଇଟା ଆମର୍ ଅଜାମାନେ, ବାପାମାନେ ଖାଇଛନ୍। ଆଉ ଏଇଟା ଆମର୍ ସମ୍ବଲପୁରର ବହୁତ ପ୍ରସିଦ୍ଧ ଜିନିଷ୍ ଏ। ତ ଆଉ ଲେଟ୍ ନାଇଁ କରୁନ୍, ଚାଲୁନ୍ ଦେଖମା। ମୁଇଁ ଚେଷ୍ଟା କରିଛେଁ, ଆପଣଙ୍କୁ ଯଦି ଭଲ୍ ଲାଗଲା ବୋଲେ ନିଶ୍ଚିତ ଭାବରେ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବେ। ଦେଖୁନ୍, ସରସତିଆ ମିଠା ବନା ହେବାର୍ ମୁଖ୍ୟ ଜିନିଷଟା ଆମକୁ ମିଲିଗଲା। ଇଟା ହଉଛେ, ଇତାର୍ ନାଁ ହଉଛେ ଗଞ୍ଜେର୍, ହେଲା, ଗଞ୍ଜେର୍ ଗଛ୍‌ର ଡାଲ୍, ହେଲା, ଇ ଗଞ୍ଜେର୍ ଗଛ୍‌ର ଲାଲ୍‌ରୁ ସରସତିଆ ଜିନିଷଟା ହେସି। ତ ମୁଇଁ ଆପଣଙ୍କୁ ବୁଝେଇ ଦଉଛେଁ ଯେ ଆକ୍ଚୁଆଲି ବନା ଯାଏସି କେନ୍ତା। ଦେଖୁନ୍, ଇଟା କଅଁଲିଆ ଡାଲ୍ ଏ, ଇ ତ ମୋଟା ଡାଲ୍ ବି ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ମୋଟା ଡାଲ୍ ବି ମିଲସି। ଇଟାକେ ବି ଆମେ ଛାଲିଟା ଏନ୍ତା ଉଚଲାମା। ଇ ଭିତରର୍ ଯେନ୍ ଅଛେ ଅଂଶଟା ନାଇଁ କେଁ, ଇଟାକେ ବୁତରା ଯାଏସି ପୁରା ଓଭରନାଇଟ୍, ପୁରା ଗୁଟା ରାଏତ୍ ବୁତରାଲେ ଆମକୁ ଯେନ୍ ଲାଲ୍ ଅଂଶଟା ମିଲବା, ସେଥିରୁ ପିଠାଟା ପ୍ରସ୍ତୁତ ହେସି। କିନ୍ତୁ ପାତଲା ପାତଲା ଡାଲ୍ ଯଦି ଥିବା ବେଲେ ଆପଣଙ୍କୁ ସହଜ ହେବା ବନାବାର୍। ହେଥିର୍ଲାଗି ମୁଇଁ ପାତଲା ପାତଲା ଡାଲ୍, ମୁଇଁ ବଡ଼ା କଷ୍ଟେ ଇଟା ଜଙ୍ଗଲର ପୁରାପୁରି ଭିତର ଜଙ୍ଗଲରୁ ଇ ଗଛଟା ମିଲସି। ଆଉ ଦେଖୁନ୍, ମୁଇଁ ଆପଣଙ୍କୁ ବତେଇ ଦଉଛେଁ। ପହିଲା ଇ ଛାଲିକେ ଏନ୍ତା ଉଚଲା ଯାଏସି, ଦୁକାନ ମାନକୁ ଯେନ୍ ଅଛି ଆମର୍ ବି ଇଟା ଇ ପ୍ରୋସେସ୍‌ରେ ହିଁ କରାଯାଏସି। ଦେଖୁନ୍, ଏନ୍ତା ଛାଲି ଉଚଲେଇ କରି ଆମକୁ ଇ ଅଂଶଟା, ଭିତରର ଅଂଶଟାକେ ବୁତରାବାର୍‌କେ ପଡ଼ବା ଏଇଟା। ଏନ୍ତା କରି କାଟିଦେମା ଆମେ, ଛୋଟ୍ ଛୋଟ୍ ଡାହି ଲେଖେ କରିଦେମା, ଏଟା କାଠି ବାଗିର୍ କରିଦେମା, ଯେନ୍ତା କି ବୁତରାଲା ବେଲେ ଠିକ୍ ସହଜ ହେବା ଏଇଟା। ନାହେଲେ ଏତେ ମୋଟା ବାଲା ଟିକେ ନାଇଁ ହୁଏ। ଶାଗୁଆ ଶାଗୁଆ ଅଂଶଟାକେ ଅଲଗେଇ ଦେବେ। ଦେଖୁନ୍, ଇତୁ ହିଁ ଲାଲ୍ ବାହାରବା। ଏଟାକେ ପହେଲା ଆମେ ଧୁଇଦେମା ଭଲସେ, ଥରେ ଖାଲି, ବେଶୀ ନାଇଁ। ଥରେ ଆମେ ଭଲସେ ଧୁଇଦେମା। ତାପରେ ଏଟାକେ ବୁତରାମା ଆମେ। ଦେଖୁନ୍, ବେଶୀ ଧୁଇବେନି, ନାହେଲେ ଘେଁଗାଲ ଅଂଶଟା ପଲେଇଗଲେ ନାଇଁ ହୁଏ ଏଇଟା। ଦେଖୁନ୍, ଆମେ ଏବେ ଗଞ୍ଜେର୍ ଲାଲ୍ ବନାମା। ତ କେନ୍ତା କଲି, ଡାହିମାନକୁ କାଟି ସାରିଲା ପରେ ଧୁଇଦେଲି, ଆଉ ଏଟାକେ ପାଏନ୍ ଥି ପୁରାପୁରି ବୁଥି ଦେଲି ମୁଇଁ ପୁରା, ପୁରାପୁରି ପାଏନ୍ ଇଥିର୍ ଉପରେ ରହେବାର୍ କଥା, ହେଲା, ପୁରା ବୁଥି ହେବାର୍ କଥା ଇ ଡାଲେ ମାନେ। ଏବେ କାଁ କର୍ମା, ଇଥୁ ହିଁ ଲାଲ୍ ବାହାରବା। ଦେଖୁନ୍, ମୁଇଁ ଦେଖେଇ ଦଉଛେଁ, ଇଏ ଲାଲ୍ ଲାଲ୍ ଆପଣଙ୍କୁ ଲାଗୁଥିବା ପୁରା, ଇଥିର୍ ଘେଙ୍ଗଲଟା ବାହାରବା ଏଇଟା। ତ ଏଇଟା ପୁରା ସାରା ରାଏତ୍ ମାନେ ଓଭରନାଇଟ୍ ଆମେ ଏଇଟାକେ ବୁତରିବାର୍ ଲାଗି ଦେମା। ତାପରେ ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍, ଇଟା ଆମେ ପୁରା ଗୁଟେ ଦିନ ତକ୍, ଯେନ୍ତା ଆପଣଙ୍କୁ କହିଲି ମୁଇଁ, ଇ ଗଞ୍ଜେର୍ ଛାଲିକେ ଆମେ ବୁତରେଇଥିଲା। ଦେଖୁନ୍, ଇ କାଠି ବୁତରିବାର୍ ଦ୍ୱାରା କାଣା ହେଲା, ଦେଖୁନ୍, ଲାଲ୍ ଲେଖେ ପୁରା ଘେଙ୍ଗଲ ଟାଇପ୍‌ର ଆସୁଛେ। ଦେଖୁନ୍, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ ପୁରା ଇଟା। ଦେଖୁନ୍, ଇଟା ହଉଛେ ସେ ଲାଲ୍, ଯେନ୍ତୁ କି ଆମର୍ ସରସତିଆଟା ହେସି। ତ ଇ କାଠିର ଆଉ କିଛି କାମ୍ ନାଇଁ, କାଠିକେ ଆମେ ଅଲଗେଇ ଦେମା। ଦେଖୁନ୍, କେତେ ଲାଲ୍ ବାହାରୁଛେ ଯେ। ମୁଇଁ ଆପଣଙ୍କୁ ଜୁମ୍ କରି ଦେଖେଇ ଦଉଛେଁ। ଇ ଲାଲ୍‌ର ମାନେ ଔଷଧୀୟ ଗୁଣ ବି ଏଥିରେ ବହୁତ ଅଛି, ଯେନ୍ତା କି ଆପଣମାନେ ଜାନିଥିବେ। ଆଉ ଇଟା ବହୁତ ଲାଭଦାୟୀ ଗଛଟିଏ। ଆଉ ଇଟା ବହୁତ ମାନେ ମେହନତରେ ମୁଇଁ ପାଇଛେଁ ଇ ଗଞ୍ଜେର୍ ଲାଲ୍‌ଟା। ଆଉ ଇଟା କହେସନ୍ ସମସ୍ତେ ଯେ ଇଥି ଚକେଲି ପିଠା ବି ହେସି, ଆଉ ବଢ଼ିଆ ଚକେଲି ପିଠା ହେସି, ବିରି ଦରକାର ନାଇଁ ପଡ଼େ, ବହୁତ ସଫ୍ଟ ପିଠା ହେସି। ତ ଦେଖୁନ୍, ଇ ଲାଲ୍ ଦେଖୁନ୍, ଇ ଲାଲ୍‌ରୁ ହିଁ ଆମର୍ ସରସତିଆ ହେବା। ତ କାଁ କର୍ମା, ଇ କାଠି ଗୁଡ଼ାକୁ କିଛି କାମ୍ ନାଇଁନ, ଇ କାଠିକେ ଆମେ ଅଲଗେଇ ଦେମା। ଆପଣ ଚାହିଁଲେ ଆଉ ଦିନେ ଏଥିରେ ବି ପାଏନ୍ ଦେବେ ଆଉ ବୁତରେଇ ଦେବେ, ଇଥୁ ବି ଟିକେ କମ୍ ଲାଲ୍ ବାହାରବା, କିନ୍ତୁ ବ୍ୟବହାର ହେଇପାରବା। ତ ଇ କାଠିମାନକୁ ଆମେ ଏବେ ଅଲଗେଇ ଦେମା। ଦେଖୁନ୍, କାଠିକେ ଆମେ ଅଲଗେଇ ଦେଲା ଏଇଟା, ଆଉ ଏଇଟା ଏତେ ଲାଲ୍ ବାହାରଲା ତାର୍। ଆଉ ଦେଖୁନ୍, ଏଇଟା କେତେ ମାନେ ଘେଙ୍ଗଲିଆ ଟାଇପ୍‌ର ହେସି ଯେ ଏଇଟା, ଯେନ୍ଟା କି ଆମେ ହାତେ ଏଇଟାକେ ଧରି ପାରମା, ପୁରା ଜେଲି ଟାଇପ୍‌ର ହେସି, ହେଲା। ଦେଖୁନ୍, ଆପଣ ମୁଇଁ ଦେଖେଇ ଦଉଛେଁ, ଏନ୍ତା ହେସି ଇଥିରୁ ଲାଲ୍‌ଟା। ଆଉ ସଫା କରି କାଟି ଧୁଇଥିବେ ବେଲେ ବେଶୀ ତାଇରେ ତାର୍ ଛାଲି ମାନେ ଛୋଟ୍ ଛୋଟ୍ଟା ବାହାରି ଯାଇଛେ ଇଟା, ବାକି କିଛି ଅସୁବିଧା ନାଇଁ ହେ। ତ ଆମେ ଟିକେ ଉଷାର୍ ଜାଗା ଥି କଲେ ଟିକେ ସୁବିଧା ନାଇଁ ହେ, ମୁଇଁ ଟିକେ ଗାଡୁଆ ଜାଗାଟେ ଆନୁଛେଁ, ଆଉ ଏଟାକେ ବଦଲେଇ ଦଉଛେଁ ଏବେ। ଲାଲ୍ ତ ମିଲିଗଲା ଆମକୁ, ବାକି ଆଉ ସରସତିଆ ଲାଗି କେନ୍ କେନ୍ ସାମାନ ଦରକାର ଆମକୁ? ଦେଖୁନ୍, ଇନୁ ଚାଉଲ୍ ଗୁଣ୍ଡ ନେଇଛେଁ, ଇଟା ହଉଛେ ମେନ୍ ଇନଗ୍ରିଡିଏଣ୍ଟ, ମାନେ ଚାଉଲ୍ ଗୁଣ୍ଡରେ ହିଁ ଇଟା କ୍ରଞ୍ଚନେସଟା ଆଏବା, କୁଡୁମ୍ କୁଡୁମ୍ ଟାଇପ୍‌ର ଆଏସି ଇଟା। ଅଟା ଯଦି ଦେବେ ବେଲେ ଟିକେ ନାଇଁ ହୁଏ ଇଟା। ତାପରେ ଚିନି, ହେଲା, ବେଶୀ ସାମାନ ବିଲକୁଲ ବି ନାଇଁ ଲାଗେ, ଚାଉଲ୍ ଗୁଣ୍ଡ ଆଉ ଚିନିରେ ହିଁ ଇଟା ହେସି। କିନ୍ତୁ ଦୁକାନ ମାନକୁ ଯେନ୍ଟା ମିଲସି, ସେଥିରେ କିଛି ଫ୍ଲେଭର ଏକ୍ସଟ୍ରା ନାଇଁ ଥାଏ। ମୁଇଁ ଖାଲି ଫ୍ଲେଭର ଲାଗି, ଟିକେ ଭଲ୍ ବାସ୍ନା ଦେବା ବୋଲି ଇଲାଚି ପାଉଡର ଟିକେ କୁଟି କରି ରଖିଛେଁ। ବାକି ଇଟା ଅପସନାଲ୍, ଇଟା ବିଲକୁଲ ବି ୟୁଜ୍ ନାଇଁ ହୁଏ। ଆପଣ ଚାହିଁଲେ ଦେବେ, ନାଇଁ ହେଲେ କିଛି ଅସୁବିଧା ନାଇଁ ହୁଏ। ତ ଚାଲୁନ୍, ମୁଇଁ ଆପଣଙ୍କୁ ପାରମ୍ପରିକ ପଦ୍ଧତିରେ ଆମର୍ ସମ୍ବଲପୁରର ଫେମସ୍ ସରସତିଆ ବନାବାର ଷ୍ଟାର୍ଟ କରାମା। ତ ଏବେ ଲାଲ୍‌ରେ ଆମେ କାଁ କର୍ମା ନା, ଚାଉଲ୍ ଗୁଣ୍ଡ ଧୀରେ ଧୀରେ କରି ଦେମା। ଚାଉଲ୍ ଗୁଣ୍ଡ ମୁଇଁ ଆପଣଙ୍କୁ ବତାତିଲ୍ ଯିମି ଇଟା। ଆଉ ତାର୍ କେନ୍ତା ମାପ ତ ଅଛି ଯେ ମୁଇଁ ଡିସ୍କ୍ରିପସନ୍‌ରେ ଲେଖିଦେମି ଆପଣଙ୍କୁ। ମୁଇଁ ଧୀରେ ଧୀରେ କରି ଇଟା ଦେଇତିଲ୍ ଯିମି, ଆଉ ଇଟା ଗୁଲମି ପୁରା। ଆପଣଙ୍କୁ ଦେଖାମି କନସିଷ୍ଟେନ୍ସିଟା କେନ୍ତା ଆଏସି ଯେ ଇଥିର୍ ପାକ୍, ଇଥିର୍ ବତରଟା। ଦେଖୁନ୍, ଚିନି ମୁଇଁ ଦେଉଛେଁ ଇ ସାଙ୍ଗେ, ଆଉ ବେଶୀ ମିଠା ଇଟା ନାଇଁ ଥାଏ, କମ୍ କମ୍ ଲାଇଟ୍ ମିଠା ଥିସି ଇଟା, ହାଲକା ମିଠା ଥିସି, ହେଥିର୍ ଲାଗି ମୁଇଁ ଚିନି ଇନୁ ସ୍ୱାଦ ଅନୁସାରେ ଦଉଛେଁ। ବେଶୀ ମିଠା ଏଥିରେ ନାଇଁ ୟୁଜ୍ ହୁଏ। ମୁଇଁ ଅଧା କପ୍ ବାଗି ଛତିଆ ପୁରା ରେଡି ହେଇଗଲା। ଆଉ କେତେ କ୍ରଞ୍ଚି ଯେ ଆପଣଙ୍କୁ ମୁଇଁ ଦେଖି ଦଉଛେଁ ଇଟା। ଆଉ ବହୁତ ଟେଷ୍ଟି ଲାଗ୍ସି ଇଟା। ମୁଇଁ ଖାଇଛେଁ, କିନ୍ତୁ ମୁଇଁ ଆଶା କରୁଛେଁ ଯେ ମୁଇଁ ଯେନ୍ତା ଦୁକାନେ ମିଲସି ହେତ୍କି ଟେଷ୍ଟି ମୁଇଁ ବନେଇ ପାରିଛେଁ କେଁ, ମୁଇଁ ଟିକେ ଟ୍ରାଏ କରୁଛେଁ। ଚିନି ଟିକେ କମ୍ ଲାଗିଛେ, ଅନେଷ୍ଟଲି କହେମି ଆପଣଙ୍କୁ। ଆଉ ଇଟା ଟିକେ ଲାଇଟ୍ ଚିନି, ଚିନି କମ୍ ହିଁ ଲାଗ୍ସି, ବାକି ମୁଇଁ ଚେଷ୍ଟା କରିଛେଁ ଯେନ୍ କିଛି ମାତ୍ରାରେ ସଫଲ ହେଇଛେଁ ବୋଲି ଭାବୁଛେଁ। ଆପଣଙ୍କୁ ଯଦି ଭଲ୍ ଲାଗଲା, ନିଶ୍ଚିତ ଭାବରେ ଲାଇକ୍, ସେୟାର କରିବେ। ରହିଲି, ଜୟ ମା ସମଲେଇ। Thanks for watching. Like, comments, share, and subscribe.